ଜୟ ଶ୍ରୀରାମ, ସମସ୍ତଙ୍କେ ଜୁହାର। ମୁଇଁ ଭଲରେ ଅଛେଁ, ତମେ ବି ଭଲରେ ଥିବ, ଇଟା ମୁଇଁ ଆଶା କରୁଛେଁ। ତ ମୁଇଁ ଫିର୍ ସେ ମିଷ୍ଟର ଡଲୁ କମେଡିରେ ବ୍ୟାକ୍ କଲିନ, ଫିର୍ ସେ ମୋର୍ କମେଡି ଲାଇନ୍କେ ଆସିଗଲିନ, ମୁଇଁ ଫିର୍ ସେ ସୁଟିଂ କରବା ଷ୍ଟାର୍ଟ କଲିନ। ତ ଆସ ଦେଖମା ଆମର୍ ସୁଟିଂ ଟାଇମ୍ର କିଛି ଝଲକ। ସେକେଣ୍ଡ ସୁଟିଂର ଲୁକ୍, ଗୁଲାପି ଗୁଲାପି ଶାଢ଼ୀ ରେଡି। ଆଉ ଦାଦାର ଡ୍ରେସ୍ ବି ଗୁଲାପି ଗୁଲାପି ମ୍ୟାଚିଂ ହେଇଯାଇଛେ ଆଜ୍। ହେଲା ଆମର୍ ସୁଟିଂ ସେଟ୍। ତମେ, ଏଖେନ୍ ଆମର୍ ସିନ୍ ପଡ଼ବା ସେମାନରଟା, ପହିଲେ ସେମାନର ସିନ୍ଟା ନେଇଯାଉଁ। କାଦୋ ଥି, କେଞ୍ଚବି କାଦୋ। ଇଟା ଭଟା କେବେ ନି ଢୁକି, ଇଟା ଭଟା ଢୁକିଛେଁ, ଆଉ ଏଖେନ୍ କାମ୍ କରାବେ ମତେ କିରଣ ଦା। ଆଜ୍ ପୁରା ଲାଷ୍ଟ ପୁରା କାଦୋ ତାଙ୍କର ମୁହେଁ ଛେବଲେଇ ନି ଦେବି ତ କହେବ। କାଦୋ ଖଲକଡ଼ କରୁଛେ। ମୋର୍ ବୁଆ ଘରେ କେତେ ବଢ଼ିଆ ଥିଲେ, ଏନେ କାଦୋ ଖଲକଡ଼ କରୁଛେ ମୁଇଁ କାମ୍। ଲାଜ୍ ନା ସରମ୍ ନି। ଆସିକେ ଦିଅ ହେ ମୁନୁଷ୍ କେ ଆଜ୍। କେତେ ଦୂର୍ ଯାଇଛେ ପାଏନ୍ ଆନି ଯେ ଆସିକେ ଦିଅ। ମତେ ଏନେ କାଦୋ ମଡ଼ଉଛେ। ଇଟା ଗୋଡ଼ ବି କହି ନାଇଁ ଜାନି, କମେଇ ଆନିଛେ, ଆଉ ଏନେ ମତେ କାଦୋ ମଡ଼ଉଛେ। କେତେ ଦୂର୍ ପାଏନ୍ ଆନି ଯାଇଛେ ଯେ ଏଖେନ୍ ତକ୍ ନୁହେଁ ଆସେ, ହଁ। ଆମର୍ ତି ଏନ୍ତା ୱାର୍ଡ ନି ଲୋକ। ମୋର୍ ବୁଆର୍ ଘରେ ମୁଇଁ ଇଟା କାଦୋ ନି ମାଡ଼ିଥେ, ମତେ ଇନ ଆନି କାଦୋ ମଡ଼ଉଛେ। ହଁ। ତୋର୍ ବୁଆ ଦିନେ ଆଏବା ଗଡ଼ିକେ କନିଆ। ତତେ କାଣା ଭାବୁଛୁ? ତମକେ ବି କାଦୋ ଥି ଦଲାଲ କେ ଦଲି ଦେବେ କେନ୍ ଜାନିଛ ତ। ହଁ। ଏ ଶୁନ୍ ରେ, ଭଲ୍ ସେ କହ, ଦଲୁଛେ। ଇଟା ନା ରେ, ନା, ଏ ନା ରେ। କାଲା? କେତେ ସିରିଏଲ ଦେଖସୁ ଆହେ, ରିଲ୍ସ ବନାସୁ ରେ, ମରି ଯିବୁ ହେନେ ଦିନେ। ସକାଲ ପାଇଲେ ମରବୁ ବେଲବୁଡ଼ା, ଯେତେବେଲେ ହେଲେ ମରବୁ ତୁଇ। ମୋର୍ ବୁଆ ମୋବାଇଲ କିନି ଦେଇଛନ୍। ମୁଇଁ ମୋବାଇଲ ଥି ରିଲ୍ସ ଦେଖଲି କି ସିରିଏଲ ଦେଖଲି, ତମର କାଁ ଗଲା? ତମେ କିନା ଦେଇଛ? ଯେ ନା, ନା ରେ, ତୋର୍ ବୁଆ ଘିନଲା ଯେ କାଁ ହେଲା? ମୁଇଁ ତ ପଇସା ଭରସି ନାଇଁ ନେ। କେତେ ଭରି ଦେସ? ଏ, 300। କେତେ ଭରି ଦେସ? 299 ଲେଖେ ଲାଗୁଛେ। 299 ମୁଇଁ କମେଇକିନା ମୁଇଁ ବି ଭରୁଛେଁ। ମୋର୍ ବୁଆ ଦିନେ ନି କମେଇଥି, ନେ କମଉଛ ଆଉ। ନି ଦେଖିବି। ହେ, ମୋବାଇଲ ଥି ମୁଇଁ ଭରୁଛେଁ ରେ 300 ଟଙ୍କା ଡେଲି। ଡେଲି କହେସି ନ ବୋ ବୁଆ, ଏଟା ଡେଲି ହେଇଯିସି। ମାସକେ ମାସ ଭରୁଛେଁ। କେତେ ଭରି ଦେସ? କେତେ? 300 ଟଙ୍କା ଲେଖେ ଲାଗୁଛେ। ଆଉ ମୁଇଁ ଖଟୁଛେଁ ପଇସା କେ ମୁଇଁ ଭରୁଛେଁ। କାଣା ତମେ ଭରି ଦେଉଛେଁ କହୁଛ? ଏ ବୁଆ କନିଆ ଲେଙ୍ଗଡ଼ା ଲୁକେ ଏପଲେ ଉପଲା ଦେଲା ନ। ନା ରେ କନିଆ, ହେ? ନା ରେ, ଏ। ମତେ ହେପଲେ ଦେବୁ, ତୋର ଏତ୍କି ଦମ୍। ମତେ ଏଖେନ୍ ହେପଲେ କରି ଘିଚିବ ଗୋଡ଼କେ, ହେଁ? ମାନେ ମୁଇଁ ପଡ଼ି ଯିବି। ମୋର୍ ଇ ଲେଙ୍ଗଡ଼ା ଗୋଡ଼କେ ଧରବ, ହେଁ? ରେଡି? ଓକେ, ରେଡି। ଚଲୋ, ଚଲୋ, ଷ୍ଟାର୍ଟ କରୁ, ସରିଯିବା ଜଲଦି। ମତେ ହେପଲେ ଦେବୁ ତୁଇ ଲେଙ୍ଗଡ଼ା ଲୋକକେ, ଦେଖୁଛୁ ଅଙ୍ଗ ଅଙ୍ଗ ଅଛେ ଆଉ। ଏ ତୁମେ କାଣା କର ମତେ, ହେଁ? କାଣା କର? ଏ ବୁଆ, ଆଇ ରେ, ଏ କନିଆ, ଏ କନିଆ, ରହ ରେ, ତୋର୍ ବୁଆ ଠାନ୍ କେତେ ଲାଗବା ମତେ। ଏ ଖେଞ୍ଚିବି, ଏ ଖେଞ୍ଚିବି, ଛାଡ଼, ଛାଡ଼ ରେ, ଏ ବୁଆ, ଏ କନିଆ, ଛାଡ଼ ରେ, ଏ। ଆଣିଛ ମତେ, ହେଁ? ଏ କନିଆ, କେନ୍ କଚରତି ତାର୍ ବୁଆ ଦେଲା ଯେ, ପୁରା ମାନେ। ତମେ କାହିଁ ଯାଉଛ? ମୋର୍ ବୁଆ ତମେ କାହିଁ ଯାଉଛ, ହେଁ? କାଇଁ, କାଇଁ, ମୋର୍ ବୁଆ କାହିଁ ଯାଉଛ? କାହିଁ ନି ଯିବାର? ଆଉ ତୁମ ବୁଆ କେନେ କାହିଁ ଆଣିଛ? ନି, ମୁଇଁ ଇନା ଯଦି ଆଉ 5 ମିନିଟ୍ ରହିବି କି ନି, ଇ କାଦୋ ଥି ମିଶି ଯିବି। ତ ମୁଇଁ କାଁ ଭାବୁଛେଁ? ପୁରା ମାରି ମାରି କିନା ମିଶେଇ ଦେବି ତମକେ। ଡର ଲାଗିଗଲା ନୁ, କହେବାଟା ଭୁଲ୍ ହେଇଗଲା। ହଁ ଯେ, ଶୁନ୍ ତ, ଘାଟୁ ଥା, ମୁଇଁ ଆଇସି ଟିକେ। କାହିଁ ଯାଉଛ? ମୁଇଁ କାହିଁ ନି ଯିବାର। ହଁ ଯେ, ହେଆଡୁ ଆଉଛେ। ଏ ବାବୁ ନି ସିଂହ। ହଁ, ଏ, ହେଇଗଲା। ଆଉ କମେଡିର ନାଁ ହଉଛେ କେମ୍ପାର ବୁଦ୍ଧି। ଆଉ ଇତାର ଫୁଲ୍ ଭିଡ଼ିଓ ଦେଖବାର୍ ଲାଗି ପାଏବ ତମେ ମିଷ୍ଟର ଡଲୁ କମେଡିରେ। ଆଉ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦିଅ। ଆଉ ଭଲ୍ ଭଲ୍ କମେଣ୍ଟ ଦିଅ, ତାକି ଟିକେ ମୁଇଁ ଆଗ୍କେ ବି ବଢ଼ି ପାରବି। Thank you so much. ଆଉ ଫୁଲ୍ ଭିଡ଼ିଓ ମିଷ୍ଟର ଡଲୁ କମେଡିରେ ମିଲିଯିବା।